ଯେ ଶୁନ ତ ଗୋ, I love you. What nonsense? ଛି, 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 ଘରେ ରେ। ଏ ସରୋଜ, ଜରୁରୀ କଥାଟେ ଅଛେ। ଏ! କାଁ ହେଲା ରେ, ଘରକେ ଢୁକି ଯାଉଛୁ ଯେ? ଜରୁରୀ କଥାଟେ ଅଛେ, ଚାଲ। ମୋର୍ ମା ଗାଲି ଦେବା। କାଣା, କାଣା? ଜରୁରୀ କଥାଟେ ଅଛେ। ଆ ଯିମା ହେ ଆଡ଼େ। ଚାଲ, ଚାଲ, ଚାଲ। ଚାଲ। କାଣା ରେ? ମାଲ ମୁଲିକେ ଫସାଲୁ କେଁ, ଡାକି ଆନୁଛୁ ଘରୁ ଯେ ଏତେ ସକାଳ ସକାଳ? ନାଇଁ ରେ, ତୋର୍ ଲାଗି। ମୋର୍ ଲାଗି? ହଁ, ମୋର୍ ଦାଦା ନମ୍ବରଟେ ଆନି ଦେଇଛେ, ତୋର୍ ଲାଗି। ମୋର୍ ଲାଗି ଆନି ଦେଇଛୁ? ହଁ। ବୁଢ଼ୀ ବୁଢ଼ାଟା ନି ଆନି ତ ଭାଇ, ବୁଢ଼ୀ। ବୁଢ଼ୀଟା ନାଇଁ ଆନି। ବୁଢ଼ୀଟା ଆନି ଦେଖ ଭାଇ। ଧାମେଲି ଟୁକେଲ ଲାଗୁଛି। ଦେ ରେ ନମ୍ବର ଦେ ୟାର। ଭାଇ, ଓଲଟା କଥା ହେବ, ଧନୀ ପିଲାଟା ନା ତ ବେଭାରୀ ପିଲା। ଲାଗଲା। ତମେ ମତେ ଚିହ୍ନିଛ କି? ଇ ବୁଆ, ମୁଇଁ ତୁମକେ କାଁ ହେଲାଗି ଚିହ୍ନବି? ଇ ବୁଆ, ମତେ ନି ଚିହ୍ନି? କାଁ ଦୁନିଆ ହେଇଗଲାନ ରେ ଭଗବାନ। ମତେ ମୋର୍ ହ୍ୟାଣ୍ଡସମ୍ ପିଲାକେ ନି ଚିହ୍ନି ବୋଇଲେ କାଣା କହେମି? ଆଚ୍ଛା, ତମର୍ ନାଁଟା କାଣା ଗୋ? ମତେ ଦେ, ମତେ ଦେ, କଥା ହେମି। କଥା ହେଲେ ମରି ଯାଉଛେ, ମୁଇଁ କଥା ହେମି। ତମର୍ ନାଁ କାଣା? ଯେ ତୁମେ ମୋର୍ ନାଁ ଜାନିକରି କାଁ କରବ? ନି, ନି, ମୋର୍ କହେବାର୍ ମାନେ କାଣା ଥିଲା କି, ବାଭନ୍‌କେ ଦେଖାଲା ବେଲେ ଟିକେ ସୁବିଧା ହେବା ବୋଲୁଥିନି, ହେଟା କହେବାର୍ ଥିଲା। ବାମୁନ୍‌କେ କାଁ ହେଲେ ଦେଖାବ? ନି, ନି, ବିହାର ଲାଗି କହୁଥିନି। କାଣା କାଣା କହି ଯାଉଛେ ୟାର୍, ବୁଝୁଛେ। ନାଁ ପଚରୁଛେଁ ଗୋ। ଥୋଡ଼େ ଏକା ତମର୍ ଜମିବାଡ଼ି ପଚରୁଛେଁ କେଁ? ରାଗ୍ କାଁ ହେଲେ ହଉଛ? ତମର୍ ନାଁ କାଣା? ବେବି। ମୋର୍ ନାଁ ଫେର୍ ବବା। ତମେ ଠକୁଛ ନା? ମତେ ଚିହ୍ନିଛ ନା? ଯେ ମୁଇଁ ତୁମକେ କାଁ ହେଲା ଯେ ଚିହ୍ନବି? ମାନେ ନି ଚିହ୍ନି? ମତେ ନି ଚିହ୍ନି? ମତେ ବଲବାର୍ ଲୋକ୍ ନି ଚିହ୍ନି? ଏ ବୁଆ, ଇ ଦୁନିଆ ଗଲା, ଗଲା, ଗଲା। ଦେଖ, ଯୁଗେଇ ଯୁଗେଇ ଚାଲ, ଅଗ୍ନି ସାହୁ, ଆମେ ଗୁଟେ ନେ ଚାହା ପିଇସୁଁ, ଜାନିଛ? ପରଦିନେ ଯୁଗେଇ ଯୁଗେଇର ବାର୍ଥଡେ ଥିଲା। ହ୍ୟାପି ବାର୍ଥଡେ ଯୁଗେଇ ଯୁଗେଇ କହିନି। ସେ ମତେ କାଣା ରିପ୍ଲାଏ ଦେଲା ଜାନିଛ? What nonsense ବୋଇଲା। ମୁଇଁ ଖୁସ୍। କାହେଲେ ବୋଇଲେ ଆମର୍ ରିଲେସନଟା ହେନ୍ତା। ଶୁନ ତ ଗୋ, I love you. What nonsense? ଛି, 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 ଗଲୁ ରେ। କଥା ନି ହେଇପାରିଲେ ଗାଁ ହେଲୁ। ମତେ ଫୋନ ଦେଇଛି କି ନି? ହଁ, ତୁଇ ଗଲୁ, ତୁଇ ବୁଢ଼ୀକେ ଫେର୍ ନି ପଠେଇ ପାର। ଦା ମାନେ ଜୁହାର। ଆଉ କମେଡି ଯଦି ଭଲ୍ ଲାଗଲା ତ ଗୁଟେ ଲାଇକ୍ କର, ଆଉ ଚ୍ୟାନେଲକେ ସବସ୍କ୍ରାଇବ କରିଦେଇଥ ପ୍ଲିଜ। ତମର ଆଶୀର୍ବାଦରେ ନ ତମର ଭାଇ ଆଗକେ ଯାଇ ପାରବା, ନାହେଲେ ନି ଯାଇ ପାରେ। ତ ପ୍ଲିଜ ଟିକେ ଚେଷ୍ଟା କର, ସବସ୍କ୍ରାଇବ ଜଷ୍ଟ ଗୁଟେ, ହାତ ଯୋଡୁଛୁଁ, ଗୋଡ଼ ହାତ ଧରୁଛୁଁ, ପ୍ଲିଜ।